ଝିଅର ଗୁଟେ ବହୁ ହେବାର୍ ଯାତ୍ରାଟା ଏତ୍କି ସହଜ୍ ନାଏସେ। ଖାଲି ତାର୍ ଘର୍ ନାଏ ବଦ୍ଲି ଯାଏ, ତାର୍ ସବୁ କିଛି ବଦ୍ଲି ଯାଏସି। ଯେନ୍ତା କି ତାର୍ ଚାଲିଚଲନ୍, ଆଚାର୍ ବ୍ୟବହାର୍, ରଙ୍ଗ ଢଙ୍ଗ, ଏନ୍ତା କି ତାର୍ କହେବାର୍ ଶୈଲୀ ବି ବଦ୍ଲି ଯାଏସି, ତାର୍ ସ୍ୱାଧୀନତା ବି ବଦ୍ଲି ଯାଏସି। କାଣା ଫ୍ରେଣ୍ଡସ୍ ମାନେ, ଠିକ୍ କହେଲି ନା? ଝିଅ ଗୁଟେ ନା କିଛି ବି ତାର୍ ଜନ୍ମରୁ ଶିଖିକରି ନାଇଁ ଆସିଥାଏ, ଲେକିନ୍ ସବୁ ପରିସ୍ଥିତିରେ ସବୁ ଜିନିଷ୍କେ ସାମ୍ନା କରବାର୍ଟା ସେ ଏନ୍ତା ହିସାବେ ଶିଖି ଯାଏସି ଯେ, ଯେନ୍ତା କି ସେ ଗୁଟେ ମା ପେଟ୍ରୁ ଏକା ଶିଖିକରି ଆସିଛେ। ଯେତେବେଲେ ଝିଅ ଗୁଟେ ଥିସି, ତାର୍ ଆଚାର୍ ବ୍ୟବହାର୍ ପୁରା ଅଲଗା ଥିସି। ବହୁ ଗୁଟେ ହେଲା ପରେ ତାର୍ ଆଚାର୍ ବ୍ୟବହାର୍ ପୁରା ଅଲଗା ହେଇଯାଏସି। ସମୟ ସାଙ୍ଗେ ତାର୍ ସବୁ ଜିନିଷ୍ ବଦ୍ଲି ଯାଏସି। ଘର୍ ପରିବାର୍ କେନ୍ତା କରି ଚଲାସନ୍, ସେଟା ଶିଖି ଯାଏସି। ବଡ଼ମାନଙ୍କୁ କେନ୍ତା କରି ସମ୍ମାନ ଦେବାର୍ଟା, ସେଟା ବି ଶିଖି ଯାଏସି। କେନ୍ ଜାଗାରେ କେନ୍ କଥା କହେବାର୍ଟା, ସେଟା ବି ଶିଖି ଯାଏସି। ତ ଇ ସବୁ ତାହାକେ କିହେ ବି ନାଇଁ ଶିଖନ୍, ଟାଇମ୍ ତାହାକେ ସବୁ କିଛି ଶିଖେଇ ଦେସି। ଆଉ ଟାଇମ୍ ହିସାବେ ସବୁ କିଛି ଚେଞ୍ଜ ବି ହେଇଯାଏସି। ତାର୍ ପରେ ସ୍ତ୍ରୀରୁ ବନିଯାଏସି ମା। ମା ହେଲା ପରେ ଛୁଆ ପ୍ରତି ସ୍ନେହ, ଶ୍ରଦ୍ଧା, ଭଲ ପାଇବା, ସେଟା ବି ତାହାକେ ଟାଇମ୍ ହିଁ ଶିଖେଇ ଦେସି। ତ ଟାଇମ୍ ସାଙ୍ଗେ ସବୁ କିଛି ଚେଞ୍ଜ ହେଇଯାଏସି। ଆଜିର ଷ୍ଟୋରି ଥିଲା ଫ୍ରେଣ୍ଡସ୍ ମାନେ, ସବୁ ମା ମାନଙ୍କର୍ ଲାଗି, ସବୁ ଝିଅ ମାନଙ୍କର୍ ଲାଗି, ସବୁ ଭାଉଜ ମାନଙ୍କର୍ ଲାଗି, ଆଉ ଦୁନିଆର ସବୁ ନାରୀ ମାନଙ୍କର୍ ଲାଗି। ତ ଫ୍ରେଣ୍ଡସ୍ ମାନେ, ସମସ୍ତଙ୍କୁ ଜୁହାର, ନମସ୍କାର, ଜୟ ଜଗନ୍ନାଥ। ଆଜିର ଗୁଟେ ନୂଆ ଆଉ ସୁନ୍ଦର ଫ୍ରେଶ୍ ବାଲା ବ୍ଲଗ୍କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ଆପଣମାନେ ତ ଜାନିଛନ୍, ଯେନ୍ମାନେ ମୋର୍ ଭିଉଅର୍ସ ହନ୍, ବ୍ଲଗ୍ ରେଗୁଲାର ଯେନ୍ମାନେ ଦେଖୁଥିବେ, ମୁଇଁ ସୋମବାର ଉପାସ କରସି। ଆଉ ସବୁ ସୋମବାରର ବ୍ଲଗ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରସି, ମୁଇଁ କାଣା କଲି, କେନ୍ ମନ୍ଦିର ଗଲି, କାଣା। ତ ଆଜି ହେନ୍ତା ସୋମବାର ଥିଲା। ତ ଶ୍ରାବଣ ମାସ ତ ସରିଗଲାନ, ଲେକିନ୍ ଆମର୍ ଇ ମହାରାଷ୍ଟ୍ର ସାଇଡ୍ ଆଡ଼େ ନାଇଁ କେଁ 15 ଦିନ ଛାଡ଼ିକରି କରସନ୍ ବେଲେ ଇମାନଙ୍କର ଦିପାଲି ଅଛେ ତାଲି। ତ ଆଜି ଯିମି ମୁଇଁ ମନ୍ଦିର। ଆଉ ଆଜି ଭୋଗରେ ମୁଇଁ ବନେଇଥିଲି ପୁରୀ ଆଉ ମୁଗ୍ ସିଝା। ତ ସେମ୍ ଆଇଟମ୍ ହେଇଗଲା, ଥରେ ତ ଦେଖେଇଥିଲି ଆପଣମାନଙ୍କୁ କେନ୍ତା କରି ବନାସନ୍। ଆଉ ପୁରୀ ଦେଖିପାରୁଥିବେ, ପୁରା ଗୁପଚୁପ୍ ଲେଖେନ୍ ଫୁଲୁଛେ। ମତେ ଏନ୍ତା ଫୁଲା ଫୁଲା ପୁରୀ ବହୁତ ହି ଭଲ୍ ଲାଗ୍ସି ଆଉ ସୁନ୍ଦର ବି ଦେଖାଯାଏସି। ଯେତେବେଲେ ଅଟାଟା ଆମେ ଚିଟକିସୁଁ ନାଇଁ କେଁ, ଟିକେ ଯଦି ହାର୍ଡ଼ କରି କରି ଚିଟକିବେ ଆଉ ଟିକେ ଟାଇମ୍ ରଖିଦେବେ ବେଲେ ନାଇଁ କେଁ, ଏନ୍ତା ମସ୍ତ ଫୁଲା ଫୁଲା ପୁରୀ ବନସି। ଆଉ ଯଦି ସଫ୍ଟ କରି କରି ଡୋଟା ବନେଇଦେବେ ବେଲେ ପୁରା ତେଲ୍ ପିଇଯିବା ଆଉ ବିଲକୁଲ ବି ନାଇଁ ଫୁଲେ, ତେଲିଆ ତେଲିଆ ଲାଗ୍ସି। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ବହୁତ ସାରା କମେଣ୍ଟ କରସନ୍ ଆଉ ବହୁତ ଭଲ୍ ଭଲ୍ କମେଣ୍ଟ କରବାର୍ ଲାଗି ଆପଣମାନଙ୍କୁ ବହୁତ ସାରା thank you, ଏତେ ସାରା ଭଲ୍ ପାଇବା ଦେବାର୍ ଲାଗି। ମୁଇଁ ତ ରେଗୁଲାର ଭିଡ଼ିଓ ପୋଷ୍ଟ ନାଇଁ କରୁଥି, ବାକି ଆପଣମାନଙ୍କର ଏତେ ସାରା ସପୋର୍ଟ ଦେଖିକରି ରେଗୁଲାର ବ୍ଲଗ୍ ଭିଡ଼ିଓ ବନାବାର୍ ଲାଗି ଏବେ ଭଲ୍ ଲାଗୁଛେ। ତ ଫ୍ରେଣ୍ଡସ୍ ମାନେ, ଆଗକେ ଆଗକେ ଆପଣମାନଙ୍କୁ ସବୁ ପ୍ରଶ୍ନର ଉତ୍ତର ମିଲିଯିବା। ଭିଡ଼ିଓ ଗୁଟେ ବନାମି କ୍ୱେଶ୍ଚନ୍ ଆନ୍ସର୍। ଆପଣମାନଙ୍କୁ କେନ୍ କେନ୍ କ୍ୱେଶ୍ଚନ୍ ପଚରାବାର ଅଛି, ଆପଣମାନେ ମତେ କହେବେ କମେଣ୍ଟ ସେକ୍ସନରେ, କାଣା କାଣା ଜାନବାର ଅଛି। ତାରପରେ ଆଉ ଗୁଟେ ଟ୍ରିକ୍ ଆପଣମାନଙ୍କୁ ବତେଇ ଦଉଛେ। ଯେତେବେଲେ ଆମେ ଗୁରସଟା ଗରମ କରସୁଁ ନା କେଁ, କାଣା ହେସି କି ଉହ୍ଲେଇ ଯାଏସି, ଉତରି ଯାଏସି ଗୁରସଟା। ଆଉ ଆମେ ଛାଣିକରି ଏନ୍ତା ପଲେଇ ଯାଏସୁଁ ବେଲେ ପୁରା ଗ୍ୟାସ୍ ସାରା ସବୁଆଡ଼େ ଫେଲି ଯାଏସି। ତ ଆପଣମାନେ କାଣା କରବେ, ଯେତେବେଲେ ବି ଗୁରସଟା ଗରମ କରୁଛନ୍ ନାଇଁ କେଁ, ତାର୍ ଉପରେ ଏନ୍ତା କରି କିଛି ବି ରଖିଦେବେ, ଚାମଚ ହଉ, ବେଲି ହଉ, ପାତିଆ ହଉ, କିଛି ବି ରଖିଦେବେ ବେଲେ ଗୁରସ ବିଲକୁଲ ବି ଆଉ ତଲକି ନାଇଁ ଉତରେ। ତ ଦେଖିପାରୁଥିବେ, ପୁରା ଉଭେଇ ବସୁଛି, ଲେକିନ୍ ତାର୍ ଉପରେ ମୁଇଁ ଏଇଟା ରଖିଦେଇଛେଁ ଆଉ ଗ୍ୟାସ୍ ବି ଅନ୍ ଅଛେ, ଏନ୍ତା ନାଇଁ କି ଗ୍ୟାସ୍ଟା ଲିଭି ଗଲାନ, ଅନ୍ ଅଛି, ଫେର୍ ବି ନାଇଁ ପଡ଼ବା। ତ ଦେଖିପାରୁଥିବେ। ଆଉ ସେକେଣ୍ଡଟା କାଣା, ଆପଣମାନେ କାଣା କରବେ, ତାର୍ ଭିତରେ ଗୋଟେ ଚାମଚଟେ ରଖିଦେବେ, ଚାମଚ ହେଇଯାଉ, ବେଲି ହେଇଯାଉ, କିଛି ବି ହେଇଯାଉ, ଆପଣମାନେ ରଖିଦେବେ ଆଉ ଗୁରସକେ ଗରମ କରବେ, ତାର୍ ଦ୍ୱାରା ବି ବିଲକୁଲ ବି ନାଇଁ ପଡ଼େ। ତ ଏଇ ସବୁ ଟିପ୍ସ ମାନେ ମୁଇଁ ଅଲରେଡ଼ି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ମୁଇଁ ଆଗରୁ ଦେଇଥିନି, ଯେନ୍ଟା କି ମୁଇଁ କଣ୍ଟିନ୍ୟୁ ନାଇଁ କରିପାରବା। ଫିର୍ ବି ଟ୍ରାଏ କରିମି ଆପଣମାନଙ୍କୁ ଗୋଟେ ଗୋଟେ ଟିପ୍ସ ଭିଡ଼ିଓ ମାଧ୍ୟମରେ ଦେବାର୍ ଲାଗି। ତାରପରେ ଆପଣମାନେ ଗୁରସ ଗରମ କରି ସାରିଲା ପରେ ଆମର କାଣା ହେସି କି ରାତି ସାରା ରହିଗଲେ ବାହାରେ ଏନ୍ତା ଛିଣ୍ଡି ଯାଏସି। ତ ଆପଣମାନେ କାଣା କରବେ, ଟିକେ ଚିନି ମିଶେଇକି ରଖିଦେବେ, ଯାର୍ ଦ୍ୱାରା କାଣା ହେବା କି ଗୁରସଟା ବିଲକୁଲ ବି ନାଇଁ ଛିଣ୍ଡେ ଆଉ ବହୁତ ଟାଇମ୍ ତକ୍ ରହେବା। ରାତି ସାରା ଆପଣମାନେ ବାହାରେ ରଖିବେ ବେଲେ ଖରା ମାସେ ବି ବିଲକୁଲ ବି ଖରାପ ନାଇଁ ହୁଏ। I Hope friends ମାନେ, ଆଜିର ଏଇ ଛୋଟିଆ ଟିପ୍ସଟା ଆପଣମାନଙ୍କୁ ଭଲ ଲାଗିଥିବା। ତାରପରେ ପୂଜାପୂଜି ସରିଲା ପରେ ମୁଇଁ ପଲେଇ ଆସିଥିଲି ମନ୍ଦିର, ଆଉ ମନ୍ଦିର ବହୁତ ପାଖେ ଅଛି। ଆଉ ସବୁଥର ତ ସମ୍ଭବ ହେଇ ନାଇଁ ପାରେ କି ତିନି ଜଣ ଆସିପାରମୁ ମନ୍ଦିର ବୋଲିକରି, କେବେ କେନ୍ତା ହେଲେ ଆଏସୁଁ। ବାକି ମୁଇଁ ସବୁ ସୋମବାର ସିଓର ଆଏସି ସକାଲୁ। ହଜବେଣ୍ଡ ତ ଅଫିସ୍ ପଲେଇ ଯାଇଥିସନ୍, ଆରୁ ନିନି ଶୁଇଥିସି, ଅଫିସ୍ ଯିବାର୍ ଲାଗି ରେଡ଼ି ହଉଥିସନ୍, ବେଲେ ନିନିକେ ତାଙ୍କର୍ ସାଙ୍ଗେ ଛାଡ଼ିକରି ଆଏସି ମୁଇଁ ଏକ୍ଲା। 10-20 ମିନିଟ୍ ପରେ ମୁଇଁ ପଲେଇ ଯାଏସି। ଆଉ ଆଜି ଦେଖିପାରୁଥିବେ, ଆମର୍ ଶିବ ଭଗବାନକେ କୃଷ୍ଣ ରୂପରେ ସଜେଇ ଦେଇଛନ୍, ଆଉ ପୁରା ରୂପାରଟା ବହୁତ ହି ସୁନ୍ଦର ପୁରା ଦେଖା ଯାଉଛନ୍। ଆଉ ଏତେ ସୁନ୍ଦର ରୂପ ଦେଖିକରି ଆମର୍ ମନ୍ କାଣା ହୃଦୟ ବି ମୋହିତ ହେଇଯାଏସି, ବହୁତ ଭଲ୍ ଲାଗ୍ସି ଆଉ ପୁରା ଶାନ୍ତି ବି ଲାଗ୍ସି। ଦେଖିପାରୁଥିବେ, ମସ୍ତ ସଜେଇଛନ୍ ପୁରା। ଆଉ ଶ୍ରାବଣ ମାସ୍ ନେ କେଁ ଇଆଡ଼ର୍ଟା ଦୁଇ ପାଲି ଛାଡ଼ିକିରି ମନାସନ୍ ବେଲେ ଆଉ ଦୁଇ ପାଲି ଆମର୍ ଅଛେ ତାଲି। ଶ୍ରାବଣ ମାସ୍ ଆମର୍ ଓଡ଼ିଶାରେ ତ ସରିଗଲାନ, ଲେକିନ୍ ମହାରାଷ୍ଟ୍ରରେ ଅଛେ ତାଲି, ମାନୁଛନ୍ ତାଲି। ତାର୍ ପରେ ଇଟା ନିନିକେ ରେଡି ସେଡି କରିକିରି ତାର୍ ସ୍କୁଲ ଛାଡ଼ି ଯାଉଛେଁ। ସ୍କୁଲ ବି ପାଖେ ଅଛେ। ଆଉ ଆଜି ତାଙ୍କର୍ ସ୍କୁଲରେ ଇଣ୍ଡିପେଣ୍ଡେଣ୍ଟ ଡେ ସେଲିବ୍ରେଟ୍ କରୁଛନ୍ 3 ଦିନ୍ ଆଗରୁ, 3-4 ଦିନ୍। ବେଲେ ଇଟା ତିରଙ୍ଗା ବାଲା ଦୁପଟ୍ଟା, ହ୍ୱାଇଟ୍ କଲର୍ ସାର୍ଟ ଆଉ ଗ୍ରୀନ୍ କଲର୍ ପ୍ୟାଣ୍ଟ, ଗ୍ରୀନ୍ ନାଇଁ ହେଲେ ବ୍ଲୁ କଲର୍ ଜିନ୍ସରେ ତାହାକେ ଆନବାର୍ ଲାଗି କହିଥିଲେ। ତ ସବୁ ଛୁଆମାନଙ୍କୁ ଇଟା ରେଡି କରିଦେଇଛନ୍। ଆଉ ଇଟା ନ୍ୟାସନାଲ୍ ଏନ୍ଥେମ୍ ଚାଲୁଥିଲା ବେଲେ ନାଇଁ କେଁ, ସାଉଣ୍ଡଟା ନାଇଁ ଦେଇ ମୁଇଁ ଭଏସ୍ ଓଭର୍ ଦେଇ ଦେଇଛେଁ। ଆଉ ଛୁଆମାନେ ବହୁତ ହି ଭଲ୍ କରି ସୁନ୍ଦର अभी किसने अच्छा नहीं किया? प्रियाश्री, सिया, say hi, hi to mummy papa. Mummy आई है। ओके, बट प्रियाश्री सुनो, what mama is saying कि मैं देखने आई हूँ, प्रियाश्री ने अच्छा नहीं किया। नहीं किया अच्छा। अगेन परफॉर्म करोगे अच्छे से? पक्का? Promise? Go at your best. Look at us, be on your best. Very good. Yes. Now boys, you can join. ये दुनिया, ये दुनिया एक दुल्हन के माथे की बिंदिया। ये मेरा इंडिया, ये मेरा India, I love my India, I love my India.